ଏମିତି। ଜୟ ଜଗନ୍ନାଥ ଆଉ ସମସ୍ତଙ୍କୁ ନମସ୍କାର। କେମିତି ଅଛନ୍ତି ସାଙ୍ଗମାନେ? ଆଶା କରୁଛି ସମସ୍ତେ ବହୁତ ଭଲରେ ଥିବେ। ତ ଚାଲନ୍ତୁ, ଆଜିର ସକାଳୁ ସକାଳୁ ବ୍ଲଗ୍ଟି ଆରମ୍ଭ କରିବା ନା। ତ ଏଇଟା ଦେଖନ୍ତୁ, ଏଠି ଆମର ଖଟ ଯେଉଁ ମୁଁ କାଢ଼ିକି ଏପଟେ ଥିଲା ଭିତର ଘରେ, ମୁଁ ତାକୁ ନେଇ ଆସିଛି। କିନ୍ତୁ ଏହାକୁ ସେଟ୍ କରାହେଇନି, କାହିଁକିନା ଏବେ କିଛି ଦିନ ଥାଉ, ତାପରେ ପରେ ସେଟ୍ କରାହେବ। ତ ଆଜି ସଜାଡ଼ିଛି ଫାଇନାଲି। ଏଇଗା ସବୁ ଅଛି, ଯୋଉଗା ସଫା ହବ ସେପଟେ ରଖି ଦିଆହେଇଛି, ଆଉ ଯୋଉଗା ସାଉତିକି ରଖାହବ ଏପଟେ ସବୁ ରଖାହେଇଛି। ତ ଏମିତି ସବୁ ପଡ଼ିଛି। ଆଉ ବାଲି ବୋହୁଛେଁ, ଦେଖନ୍ତୁ, ସେପଟେ ନେଇକି ଗଦା କରାହଉଛି। ଆଉ ତିରପାଲଟା ଶୁଖେଇ ଦେଇଛି ଆଣିକି ଧୋଇ ଦେଇକି। ତାପରେ ଏଠି ବୋହି ଚାଲା, ମାନେ ବୁହା ବୁହି କରୁଛି, ଏକୁଟିଆ ହିଁ ଟେକିକି ନେଉଛି। ଛୋଟ ମାଣ୍ଡିଆଟା ହେଲେ ବି ବହୁତ ଓଜନ ଲାଗୁଛି। ଏମିତି ଅବସ୍ଥା ହେଇଗଲା। ତ ଟିକେ ଟାଇମ୍ ଭାବିଲି ଫୋନ୍ଟା ଧରିଥିଲି ଯେହେତୁ ଏଠି ରଖିଦିଏ, କାହିଁକିନା ଏପଟେ ତ କାମ ଚାଲିଛି। ମାନେ କାମ କଲେ ମୁଁ ମୋର ବାଲିଗୁଡ଼ା ନେଇକି ଆରପଟେ ବୋହି ଦେଉଛି, ଗାଡ଼ି ଯିବା ଆସିବାରେ ଅସୁବିଧା ହେଉଛି ନା, ସେଇଥିପାଇଁ। ତ ଚାଲନ୍ତୁ କାମ ସାରି। ମାନେ ମୁଁ ତ ଖାଇକି ମାନେ ବାଲି ଅଧା ବୋହି ଦେଇଛି, ଆଉ ଅଳ୍ପ ରହିଲା। ଖାଇସାରିକି ମାନେ ଏଗା ଯେଉଁ ସଫା କରିଥିଲି ଆଜି, ସବୁ ସଜାଡ଼ି ଦେବା। ମାନେ ଶୋଇ ପଡ଼ିଥିଲି, ଥକା ଥକି ବହୁତ ଲାଗିଲା ନା, ଶୋଇକି ଉଠିକି ଏବେ ଜଷ୍ଟ ବସିଛି। ତ ମୁଁ ତ କାଲି ବି ମୁଣ୍ଡ ଫୁଣ୍ଡ କୁଣ୍ଡେଇ ନଥିଲି, ତ ଆଜି ମୁଣ୍ଡ ଫୁଣ୍ଡ ଟିକେ କୁଣ୍ଡେଇ ହେଇକି ପୁଣି ଚାଲନ୍ତୁ କାମରେ ଲାଗିବା। ପୁଣି ରୋଷେଇ କରିବା ପାଇଁ ପଡ଼ିବ ନା। ତ ରୋଷେଇ କରିବା, ଖରା ବହୁତ ହେଲାନି, ମାନେ 3ଟା ହେଇଗଲାଣି। ତ ଛେଳିମାନେ ବି ଅଛନ୍ତି, ତାଙ୍କୁ ଛାଡ଼ିବା ପାଇଁ ପଡ଼ିବ। ଆଉ କୁକୁର ନା ନ ଦେଖିଲେ ହେବନି। ତ ଚାଲନ୍ତୁ ଫ୍ରେଣ୍ଡସ୍, ମୁଁ ରେଡ଼ି ହେଇକି ଆଉ ରୋଷେଇ କାମରେ ଲାଗିଯିବା। ଆପଣମାନଙ୍କୁ ଦେଖେଇବି ଆଜି ମୁଁ କ'ଣ ବନେଇବି, ହେଲା। ମାନେ ଏଠି ମୋର ଭାତ ମାନେ ଖାଉଛି। ଏଠି ସକାଳର ଭଜା ଥିଲା, ମାନେ ଶାଗ ଭାଜିଥିଲି ସକାଳେ, ତ ସନ୍ଧ୍ୟାବେଳେ ଅଣ୍ଡା ଭାଜିଥିଲି। ଆଉ ଏଇଟା ନାନୀ ଦେଇଛନ୍ତି, ତ ଖାଉଛି। ତ ଏମିତି ସବୁ। ଆଉ ଏଇଟା ବି ନାନୀ ଦେଇଥିଲେ, ଯେହେତୁ ମୋଠୁ ଶାଗ ନେଲେ ତ ବଦଳରେ ଆଳୁ ଭଜା ଦେଇଥିଲେ। ତ ଖିଆ ଚାଲିଛି। ଆଜିର ରାତି ଖାଇବା ଏଇଆ ହିଁ।